ଜୟ ମା ସମଲେଇ, ଜୁହାର। ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ହେଇଛୁଁ। କହିନୁ ତୁଇ? ଆମେ। ହଁ। ଆଉ ପାଉଡର ମାଖି ମାଖି କରିଛୁଁ, ତ ଆମେ ଭଲ୍ ହେଇଛୁଁ। ଆଉ ଆମେ ଯାଉଛୁଁ ନି କେଁ, ଉଷୋ ଜଗେଇ। କହିନେ, କାଣା କରି ଯାଉଛୁ କହିନେ? ହଁ, ଉଷୋ ଜଗେଇ। କହିନେ, ମାଗୋ। ଆମେ ଯାଉଛୁଁ। କହିନେ, ଆମେ ଯାଉଛୁଁ ବଲ୍। କହିନେ, ଆମେ ଯାଉଛୁଁ। ଆମେ ଯାଉଛୁଁ। ଜଗେଇ। ଆ ଦେଖ, ଲୁଙ୍ଗି ଡ୍ୟାନ୍ସ, ଲୁଙ୍ଗି ଡ୍ୟାନ୍ସ, ହଁ। ଆମେ ଯାଉଛୁଁ ଗଛ୍ ଜଗେଇ। ତ ଆମେ ଯାଉଛୁଁ ସେନ ଗଛ୍ ଜଗେଇ ଜଗେଇ ଦେଖମୁ। ଗଛ୍ ଜଗାମୁ, ଆପଣମାନେ ଦେଖିପାରୁଥିବେ କେଁ ଗଛ୍ ଯେ ଏଟା ହଉଛେ ଅଲବେରା, ଆଉ ଅଲଗା କାଣା କାଣା ଗଛ୍ ମାନେ ଜଗାମୁ, ଯାଉଛୁଁ, ତ ଯାଉଛୁଁ। ତ ଆସିଗଲି ମୁଇଁ ଆମର୍ ପୁଆଲ୍ ଗୁଡ୍ଡା ନିକେ। ଆଉ ଜହ୍ନି ଯେନ୍ ଜଗେଇଥିଲି, ଛୋଟ୍ ଛୋଟ୍ ହେଇଥିଲା, ଜହ୍ନି ଫଲ୍ଲାନ, ସେମି ଲହ ହେଇଛେ। ଆଉ ବାଇଗନ୍ ଗଛ୍ ମାନେ କେଡ଼େ କେଡ଼େ ହେଲାନ। ତ ମୁଇଁ ଇହାଦେ କେଁ ଗଛ୍ ଜଗାମି ଦେଖାମି। ତ ଆପଣମାନେ ଦେଖିପାରୁଥିବେ ଯେ ନିକେ, ଆମର୍ ହେ ହଲ୍ଦି ଯେନ୍ ଜଗା ହେଇଛେ ହେନୁ ନିକେ, ମୁଇଁ ଘିକୁଆଁରି ଗଛ୍ ଯେତେଟା ଆନିଥିଲି ଜଗାବାର୍ ଲାଗି, ଚାରିଟା କି ପାଞ୍ଚଟା ଗଛ୍ ଯେ, ତାହାକେ ମୁଇଁ ଜଗେଇଦେମି। ଆଉ ହେଥିର ଲାଗି ସେଟା କୁଡ଼ିଛେଁ ଚାର୍ ଜାଗା କି ପାଞ୍ଚ ଜାଗା, ଲେକିନ୍ ଏତକା କୁଡ଼ି ଦେଇଛେଁ। ତ ସେନୁ ଘିକୁଆଁରି ଗଛ୍କେ ଜଗେଇଦେମି। ଆଉ ତାପରେ ଖେତ୍କେ ବୁଲି ଯିବାର୍ ଲାଗି ବାହାରୁଥିଲୁ, ତ ଇଟା ଥିଲା କଥା। ଆଉ ଘିକୁଆଁରି ଗଛ୍ ଜଗେଇ କରି ତାପରେ ଖେତ୍ ଆଡ଼େ ଟିକେ ବୁଲି ଆଏମୁ। ଏତ୍କି ନିକେ ମୁଇଁ ମାଖ୍ମି। ଧାନ୍ କେନ୍ତା ହେଇଛେ ଦେଖ ତ ରେ ବୁଆ ଗୋ, ଲୁଭେ ମରିଯିବୁ, କେଡ଼େ କେଡ଼େ ଧାନ୍, କେଡ଼େ କେଡ଼େ ଗଛ୍। କାଁ କରବୁ? ମୁଇଁ କିଛି ନାଇଁ କହେ। ବାପା, ହେନ ଥ, ଆର୍ ଟିକେ ମତେ ଦେଖ, ମତେ ତମେ ଦେଖୁଥିବ ବେଲେ। ଦିଶୁଛେ ଟିକେ ଦେଖ। ତମେ ଦେଖ, ମୁଇଁ କେନ୍ତି ଦେଖ୍ସି? ଦିଶୁଛେ, ଦିଶୁଛେ। ଭେଣ୍ଡି ତୁଲି ଆଇଛୁଁ। ଆଉ ମୋର୍ ନାନା ଘରଟା। ସବୁ ଭେଣ୍ଡି ନେମୁ, ଆମେ ନେମୁ, ଯା। କେନ୍ତା ଭେଣ୍ଡି ଗଛ୍ ହେଇଛେ, ଜଗାଲେ ଏନ୍ତା ନାଇଁ ହେବା, ପୁରା କାଁ ବଲସନ୍ କି? ଗୁଛା ମେଲିଛେ। ଭେଣ୍ଡି ଯେ, ଭେଣ୍ଡି ଯେ, ଭେଣ୍ଡି ଗଛ୍ ଜଗେଇଥିଲେ ଖାଉଥିବୁ ନ, ଖାଉଥିବୁ ନ, ଖାଉଥିବୁ ନ। ସରେ ନାଇଁ, ଆଜ୍ ବାହାରଲା, କାଲ୍କେ ବାହାରଲା, ପରଦିନ୍କେ ବାହାରଲା, ଖାଉଥା ରେ ଭେଣ୍ଡି, କେତେ ଖାଇବୁ ଯେ। ଆର୍ ଗୁଟେ ଅଛେ ତାହେଲେ। ଧାନ୍ ଡୁଲିର ଇରି ନିକେ ଭେଣ୍ଡି ଗଛ୍, ମାନେ ଗୁଟେ ଜମିରେ ଦୁଇଟା ଫସଲ୍ ବାଗିର୍ କଥା ଏ। ଆଉ ଡୁଲିରେ ଧାନ୍ ହେଇଛେ, ଇରିରେ ଭେଣ୍ଡି ହେଇଛେ। ଆଉ ଭେଣ୍ଡି ଗଛେ ନିକେ ଗଛେ ଲେଖା, ଗଛେ ଲେଖା ଭେଣ୍ଡି ଫଲିଛେ, କେଡ଼େ କେଡ଼େ ଗୁଚ୍ଛା ହେଇଛେ ଦେଖୁନ୍। ଭେଣ୍ଡି ଗଛ୍। ଗୋଟିଏ ଜମିରେ ଦୁଇଟି ଫସଲ, ଆପଣମାନେ ଦେଖିପାରୁଥିବେ, ଗୋଟିଏ ଜମିରେ ଦୁଇଟି ଫସଲ। ଡୁଲିରେ ହେବା ଧାନ୍ ଆଉ ଇରି ହେବା ଭେଣ୍ଡି, ଆଉ ଗୁଟେ ନେଇକେ ଇରି ଜଗା ହେଇଛେ ଝୁଲେର୍। ତ ଭେଣ୍ଡି, ଝୁଲେର୍ ଚାଷ୍ ସବୁ ହେବା, ଗୋଟିଏ ଜମିରେ ଦୁଇଟା ଫସଲ। ତ ମୁଇଁ ଆପଣମାନଙ୍କୁ କହୁଥିଲି ଯେ ଗୋଟିଏ ଜମିରେ ଦୁଇଟା ଫସଲ ଯେନ୍ କହୁଥିଲି ନିକେ, ଆପଣମାନେ ଦେଖିପାରୁଥିବେ ଝୁଲେର୍ ନିକେ କେନ୍ତା ହେଇଛେ, ଝୁଲେର୍ ବାକି ଫୁଲ୍ ଫୁଟିଛେ ଆଉ କେନ୍ତା ମସ୍ତ ହେଇଛେ। ତ ଧାନ୍ ଡୁଲିରେ ଧାନ୍ ହେଲା, ଇରି ହେବା, ଝୁଲେର୍ ହେବା, ଜହ୍ନି ହେବା, ଜହ୍ନି ବି ହେବା, ଆଉ ତାପରେ ଭେଣ୍ଡି ବି ହେବା, ଆଉ ଦେଖୁନ୍, ଆପଣମାନେ କେନ୍ତା ହେଇଛେ ଖାଲି ଦେଖୁନ୍, କହେବେ, ଥରେ କମେଣ୍ଟ କରି କରି କହେବେ। ଯାହାର ଜମି ବାହାଲ ନାଇଁ ହେଇଥିବା କି ମାଲ୍ ହେଇଥିବା, ସେ ଜମିରେ ଇରି ନେଇକେ ଏନ୍ତି ପନିପରିବା ଚାଷ୍ କରବେ, ଧାନ୍ ଡୁଲିରେ ଧାନ୍ ଚାଷ୍ କରବେ, ତ ଆପଣମାନଙ୍କର କେତେ ଫାଇଦା ହେବା ଆପଣମାନେ କହେବେ, ଆଉ କହି କରି ବତାବେ। ତ ଆପଣମାନଙ୍କୁ ଭିଡିଓଟା କେନ୍ତା ଲାଗ୍ବା କମେଣ୍ଟ କରବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, କମେଣ୍ଟ କରବେ। ରହୁଛୁଁ, ବାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୁହାର। ତ ଆପଣମାନେ ଦେଖିପାରୁଥିବେ ଯେ ଆମର୍ ଡୁଲିର୍ ଘାସ୍ ନିକେ ସବୁ କାଟି ନେଲେନ, ହେ, ଆମକୁ ଉଲ୍ଟିଆ ଧମକି ଦଉଛନ୍। ଆର୍ କହୁଛନ୍ ନିକେ କାଣା କେ, ଅନା ଚତରଛୁ ବୋଲିକରି। ହଁ, ଅନା ଚତରଉଛନ୍, ବାକି ତାକୁ ପଇସା ଦେବେ। ହଁ। ଆର୍ ଯଦି ପଇସା ନାଇଁ ଦେବେ ନିକେ କମ୍ପ୍ଲେନ୍ କରବେ। ଯାହାର ଜମିରେ ଯେନ୍ମାନେ କି ନା ଆସିଥିବେ, ସେମାନେ ପଇସା ଦେବେ। ଆଉ ଇତାକୁ ତାମାନେ ଯୋଡ଼େ ଆଇଥିଲେ ଜଣକର ଭୂତି ନା ଦେଇଥିତେ କେଁ, ହେନ୍ତା କଥା। ଏଇନ ଆମେ ଆସିଗଲୁ ଗୋଲର ବାଞ୍ଜି ଗଛ୍ ନିକେ। ଇଟା ହଉଛେ ନିକେ, ଆପଣମାନେ ଦେଖିପାରୁଥିବେ ଇଟା ବାଞ୍ଜି ଗଛ୍, ଲେକିନ୍ ସେଇଟା ବାଞ୍ଜି ଗଛ୍ ଆଉ ଇନ ଯେନ୍ ପଟା ନେ ପକା ହେଇଛେ, ଇଟା ଗୁଟେ ପଢ଼ବାର୍ ଛୁଆକର୍ ପଢ଼ା ଷ୍ଟେସନ୍। ତ ଇନ ଗୋଲ ବସିକରି ପଢୁଥିଲେ, ସେ ଇହାଦେ ଚାକରି କଲେନ, ଆଉ ତାହାକେ ଫଲୋ କରି କରି ଆମେ ବି, ଆମର୍ ଛୁଆମାନେ ବି ହେନ୍ତା କରବେ। ତ ଗଛ୍ ତଲ୍ ହେଲା ତ କାଁ ହେଲା, ଇନ କିଛି ଚିଲ୍ଲାବାର୍ ଟେନସନ୍ ନାଇଁ, କିଛି ଜିନିଷ୍ ନାଇଁ, ଆଉ ଇନ ଆରାମ ସେ ପୁରା ଶାନ୍ତି ସେ ଦିମାଗ, ଥଣ୍ଡା ଦିମାଗରେ ପଢ଼ି ଲେଖି ପାରବେ। ତ ଇଟା ଇ ବାଞ୍ଜି ଗଛ୍ ଆପଣମାନେ ଦେଖିପାରୁଥିବେ ତାକରଟା। ଆପଣମାନେ ଦେଖୁଥିବେ ଯେ ନିକେ ଇଟା ବିନା ପିଆଜ ରସୁଣ ଖାନା, ଆଉ ନବରାତ୍ର ଲାଗି ସବୁ ବିନା ପିଆଜ, ତେଲ ଆଉ ଇ ସବୁ ସବଜି ଗୁଡ଼ାକ, ଅରୁଆ ଭାତ ଆଉ ସବୁ ବିନା ପିଆଜ ରସୁଣ, ଆଉ ହେନ୍ତା କିଛି ନାଇଁ। ତ ଆପଣମାନେ ଦେଖୁଥିବେ, ମୁଇଁ ଭାତ୍ ଖାଇକିରି ଗଲା ବେଲକେ ହନୁମାନ ମାନେ ଗଛେ ବସିଛନ୍ ଆର୍ ସବୁ ଯାଣା ଯାଣା ଜଗେଇଥିଲୁ ସବୁ ମୁଲୁ ଶେଷ ତକ୍ ଗଦେଇକରି ଖାଇ ନେଇଛନ୍। ତ ଆଜିର ଭିଡିଓଟା ଏତ୍କି ଥିଲା, ରହୁଛୁଁ, ଜୟ ମା ସମଲେଇ, ଜୁହାର, ବାଏ। ତ ଆମେ ରହୁଛୁଁ, ହନୁମାନ ମାନେ କାଣା କରିନେଲେନ, ପନିପରିବା ଜଗାଲେ କାଣା ହେବା? ତ ମୁଇଁ ଆଜିର କଥା ଇନୁ ରଖୁଛେଁ, ରହେଲି। ତ ହନୁମାନ ମାନେ ସବୁ ଖାଇ ନଉଛନ୍।